ଆଜ୍ଞା ଜୁହାର, ଆପଣମାନେ ଦେଖୁଛନ୍ ଏଚ୍.କେ. ଦେବେନ୍ଦ୍ର ୟୁଟ୍ୟୁବ୍ ଚ୍ୟାନେଲ୍। ତ ଆସୁନ୍, ନୂଆ ବରଷକେ ନୂଆ କବିତାଟେ ଆପଣମାନଙ୍କର ସାମ୍ନାକେ ଆନୁଛେଁ। ଯଦି ବି ଇ କବିତା କାହାର ଭିତରକେ ଯାଇଥିବା, କ୍ଷମା କରବେ। ଇଟା କାହାକେ ଜଣେକେ ବୋଲି ବ୍ୟକ୍ତିଗତ କାହାକେ ଆକ୍ଷେପ ନୁହେଁସେ। ଇଟା ସମାଜରେ ଯେନ୍ଟା ଘଟୁଛେ, ସେଟା ହିଁ ମୁଇଁ ଲେଖିଛେଁ। ଯେନ୍ ଦିନେ ଯିବା ରକତ୍ ଧାର୍, ମଦ୍ ପାଏନ୍ ପିଇ ହେମା ମାର୍, କର୍ମା ଭୁଜି ବସ୍ମା ଗାଡ଼ି, କୁଟୁମ୍ ବାଟୁମ୍ ଦେମା ଛାଡ଼ି, ବାଟ୍ ଘାଟ୍ କରି ଭିଡ଼୍ ଭାଡ଼୍, ଏକ୍ସିଡେଣ୍ଟ ଥି ଭାଙ୍ଗମା ହାଡ଼୍, ମନ୍କେ କର୍ମା ସରସ୍, ସେ ଦିନଟା ଜାନ୍ମା ଇଟା, ଆଇଛେ ନୂଆ ବରଷ୍, ଆଇଛେ ନୂଆ ବରଷ୍, ଆଇଛେ ନୂଆ ବରଷ୍। ପେକ୍ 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 କୁକୁରା ରଡ଼ି, ପେକ୍ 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 କୁକୁରା ରଡ଼ି, ମଦ୍ ଭାଟିନୁ ଧର୍ମା ଧାଡ଼ି, ମଲିନ୍ ପଡ଼ବା ଗୁଡ଼ି ଭାଡ଼ି, କେତେ ଭୁଆ ସେନ୍ ପିଇବେ ବିଡ଼ି, କୁଟୁମ୍ ବାଟୁମ୍ ଅଲଗ୍ ଯିବେ, ସାଙ୍ଗସାଥି ଧରି ଦଲ୍ ବାନ୍ଧବେ। ଭକ୍ତିଟା ହେବା ନିରସ୍, ସେ ଦିନଟା ଜାନ୍ମା ଇଟା, ଆଇଛେ ନୂଆ ବରଷ୍, ଆଇଛେ ନୂଆ ବରଷ୍, ଆଇଛେ ନୂଆ ବରଷ୍। ସୋର୍ କରୁନ୍, ଆମର୍ ପରବ୍ ସବୁ ଦେଶୀ, ନୂଆଖାଇକେ ପୂଜା ହେସି, ଫୁସ୍ପୁନିକେ କୁକୁରା ଖସି, ସଭେ ଖାଏସୁଁ ହସି ହସି, କୁଟୁମ୍ ଜାକିରି ଠାନ୍କେ ବସି। ରଜ, ରଥ, ନାମ କୀର୍ତ୍ତନ, କେତେ ଶାନ୍ତି ଲାଗ୍ସି ଜୀବନ। ଯେତ୍କି ଅଛୁଁ ଭାଇ ହିନ୍ଦୁ, ପୂଜା ପାଠ ଥି ମାନୁ ବନ୍ଧୁ, ଖାଇକରି ଘି ଗୁରସ୍, ତେହେର ଜାନ୍ମା ହିନ୍ଦୁସ୍ତାନନୁ, ଆମେ ମାନୁଛୁଁ ନୂଆ ବରଷ୍, ମାନୁଛୁଁ ନୂଆ ବରଷ୍, ମାନୁଛୁଁ ନୂଆ ବରଷ୍। ଧନ୍ୟବାଦ। ଦେବେନ୍ଦ୍ର ସାହୁ, ଭୁଲିଆଡି, ଭଟଲି, ବରଗଡ଼।